ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଡାକଲା ମତେ କାହ୍ନୁ ଶ୍ରୀଧର, ଭ୍ରମର କହିଦେ ରେ। ମାମୁଁ ଗୋ, ଇ କାହେ ରାଜା ଡାକଲେ ମତେ କାହ୍ନୁ ଶ୍ରୀଧର, ଭ୍ରମର କହିଦେ ରେ। ଇ କାହେ ରାଜା ଡାକଲେ ମତେ କାହ୍ନୁ ଶ୍ରୀଧର, ଭ୍ରମର କହିଦେ ରେ। ଆର୍ କାଣା ଦେଖୁଛୁ ମଟ୍ ମଟ୍, କହିଦେ ଗୋ ଝଟ୍ ଝଟ୍। କାଣା ଦେଖୁଛୁ ମଟ୍ ମଟ୍, କହିଦେ ଗୋ ଝଟ୍ ଝଟ୍। କାଣା ଉଣା ହେଲା ତୋର ନାଗର, ଭ୍ରମର କହିଦେ ରେ। କାହେ ଲାଜେ ଡାକଲା ମତେ, କାହେ ଲାଜେ ଡାକଲା ମତେ କାହ୍ନୁ ଶ୍ରୀଧର, ଭ୍ରମର କହିଦେ ରେ। ମାମୁଁ ଗୋ, ଆଗ ଘରେ ତାର ମାତା ପିତା ଗୋ, କହିଲେ କାଁ କଟୁ କଥା, କହିଲେ କାଁ କଟୁ କଥା। ଇ ଘରେ ଛାଡ଼ି ଆସି ଏକା ଗୋ, ଡାକିଲ ଆସ ଦୂତିକା, ଡାକିଲ ଆସ ଦୂତିକା। ଘରେ ତାର ମାତା ପିତା ଗୋ, କହିଲେ କାଁ କଟୁ କଥା, କହିଲେ କାଁ କଟୁ କଥା। ଘରେ ଛାଡ଼ି ଆସି ଏକା ଗୋ, ଡାକିଲ ଆସ ଦୂତିକା, ଡାକିଲ ଆସ ଦୂତିକା। କଖୁଲା ଖୁଲି ଆଗ ବନମାଲି, କଖୁଲା ଖୁଲି ଆଗ ବନମାଲି, ମୁହଁଟା ଶୁଖିଛେ ତୋର ନାଗର, ଭ୍ରମର କହିଦେ ରେ। କାହେ ଲାଜେ ଡାକଲା ମତେ, କାହେ ଲାଜେ ଡାକଲା ମତେ କାହ୍ନୁ ଶ୍ରୀଧର, ଭ୍ରମର କହିଦେ ରେ। ତାର ମନେ ମନେ, ତାର ମନେ ମନେ ବାବୁ ବୋଲୁଛେ। ତୁଇ କାରେ କଲିଆ ଢୁସେ? ମୁଇଁ ଯେ ବାବୁ ବଲ୍ ଦେଇଥିନି ନହେଁ। ବାବୁ ନାଇଁ ବୋଲବୁ। କାସେ ବଲମି? ମତେ ପିଲା ବୋଲବୁ। ଓହୋ, ପିଲା ଅଲଗା ଆର୍ ବାବୁ ଅଲଗା? ହଁ, ହଁ। କେନ୍ତା? ପିଲା ମାନଙ୍କର ମେଛା ଥିସି। ଆର୍ ବାବୁ ମାନଙ୍କର? ବାବୁ ମାନଙ୍କର ମେଛା ନାଇଁ ଥିସି। ମୁଇଁ ମେଛାକେ କେନେ ଦେଖୁଛେଁ? ହଁ? ମୁଇଁ ତ ସାଇଜକେ ଦେଖୁଛେଁ। ଓହୋ, ସାଇଜକେ ଦେଖୁଛ? ହଏ, ହଏ। ଏ ମା, ପିଲା ଟିକେ ବଡ଼ ପିଜରିଆଟା। ହେନ୍ତା ନାଇଁ ମାମୁଁ ଗୋ। ହଏ। ମାମୁଁ ଗୋ, ସେ ଆମର ଅଙ୍କିତା ନାଗ ଏବଂ ସେଇ ବେଣୁଧର, ସେଇ ଶିଶୁପୁତ୍ରୀ ଏବଂ ଶିଶୁପୁତ୍ରକୁ ଯିଏ ଭାରତ ମାତା ଅର୍ପଣ କରିଛନ୍ତି, ଆଚ୍ଛା, ଆଚ୍ଛା। ତାଙ୍କୁ ରାଧାକୃଷ୍ଣଙ୍କ ଦୀପର ମାୟା ଦେଇଥାନ୍ତୁ ନନ୍ଦେବାନ। ହରି ବୋଲ। ତାଙ୍କ ଚୂଡ଼ା ପଦରେ ପୁଷ୍ପ ବୃଷ୍ଟି କରନ୍ତୁ ନନ୍ଦେବାନ। ହରି ବୋଲ। ସେଇ ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କୁ ଘଣ୍ଡ ଘାଡ଼ି ରଖିଥାନ୍ତୁ ନନ୍ଦେବାନ। ହରି ବୋଲ। ଆଉ ଏକ ବାର। ହରି ବୋଲ। ମାମୁଁ ଗୋ, ଇ ପିଲାର କଥାବାର୍ତ୍ତା ମତେ ସତ୍ ଲାଗ୍ସି। ଆର୍ କାଣା ଅସୁବିଧା ହେଇଥିବା ବୋଲି ମୋର ମନେ ଭାବୁଛେଁ, ଜାନିଛୁ ତ? ଆଗୋ ଗୋପପୁରେ କେନେ ବଲା ଗୋ, କଲ୍ କଲ୍ କଥା ନେ ହେଲା, କଲ୍ କଲ୍ କଥା ନେ ହେଲା। ତୁମେ ରାଜା ଘରର ପିଲା ଗୋ, କହ କାଣା ଉଣା ହେଲା, କହ କାଣା ଉଣା ହେଲା। ଗୋପପୁରେ କେନେ ବଲା ଗୋ, କଲ୍ କଲ୍ କଥା ନେ ହେଲା, କଲ୍ କଲ୍ କଥା ନେ ହେଲା। ତୁମେ ରାଜା ଘରର ପିଲା ଗୋ, କହ କାଣା ଉଣା ହେଲା, କହ କାଣା ଉଣା ହେଲା। ହଜିଥିଲା ଖୁଜି ଦେମି ବନମାଲି, ହଜିଥିଲା ଖୁଜି ଦେମି ବନମାଲି, ଉପରେ ସେ ନଜରେ କର ନା କର, ଭ୍ରମର କହିଦେ ରେ। କାହେ ଲାଜେ ଡାକଲା ମତେ। ବଇଲେ ନନ୍ଦନ ଯ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ରଙ୍ଗେ ରଙ୍ଗ ଅବତାର ଚାହିଁକି ଯେ ଗୋପାଳୁଣୀ ତୁଲେ ମୁଇଁ। କରି ନାଇଁ ରାସ ଯାଏ ବେଶ ଦୂତିକା ଗୋ ସଜନୀ। ମତେ ଗୋପିଆ ଚିହ୍ନିଲେ ନାଇଁ ଗୋ ଦୂତିକା। ହେ କି ସଜନୀ। ହେ କି କଳାକାହ୍ନୁ ବାପ ଧନ। ଆଜି ତମକୁ ଗୁଟେ ମୁଇଁ ମନର କଥାଟେ କହେବା ଲାଗି ଡାକିଛେ। ଏ ମା, ତମର ମନର କଥା କହେବ, ଏ? ହଁ। କାଣା ଭାବିଛ କି, କାଁ ଅସୁବିଧା ହେଇଛି? ମୁଇଁ ଆଜି ଘୋର ବିପଦରେ ପଡ଼ି ଯାଇଛେ ଗୋ। ଏ ମା ଗୋ। ତୁମେ ନି ରକ୍ଷା କଲେ ଆର୍ ରକ୍ଷା କରବା ଲାଗି ଆର୍ କେହି ଆର୍ ନି ନ ମତେ। ମୁଇଁ ନ ରକ୍ଷା କରି ପାରମି? ହଁ, ତମେ ନ ରକ୍ଷା କରବ। କାଁ ବିପଦ ପଡଲା ଗୋ ବା? ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। କାଁ ବଏଲେ? ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମା ଗୋ! ସୁନିଆ ରେ ମଶାନ ମୁହାଁ। ଇ କଲି ଛୁଆ ଗାଲ ଚିପଲେ ଗୁରସ୍ ବାହାରବା। ଇ ପରେ ସପନ ଭେଟକେ ଦେଖ କରୁନା, ଇଟା ମାନେ ସତ୍ କଥା କାଁ? ଏ ସପନ କିଏ ଶିଖାସି? କିଏ ଶିଖାସି? ନିଜେ ମୁଇଁ। କାର ମୁହାଁ? ଇ ସପନ ମାନେ ଶିଖାସୁଖି ହେସନ୍? ହଁ। ସପନ କେନ୍ତାଟା? କେନ୍ତାଟା ଖାଲି ପଚରେ ଦେଖ। ହେ ପିଲା ଜାନିଛି? ହଁ। ତୁଇ ପରା ଶିଖେଇଛୁ ଆର୍ ପିଲା କେନ୍ତି ଜାନବା? ପିଲାକେ ପଚରେ ଦେଖ। କେନ୍ତାଟା ସପନ ଦେଖିଛ? ମୁଇଁ ତ ସପନ ଭେଲା ବେଲକେ ଲାଲ ଦିଶୁଥିଲା ଗୋ ଦୂତୀ। ଆର୍ ମୋର୍ ସପନ ଦେଖିଲି ବୋଇଲେ। ହଁ। ହଲିଆ ଝିମ୍। କାର ମୁହାଁ? ଇ ସପନ ମାନେ କଲିଆଟା, ଲାଲଟା, ଧୁବଲାଟା, ନିଲିଆଟା। ଇତାର ସପନେ ଖାଲି କୁକୁର ଆସନ୍ ଯେ। ହୟ, କଲିଆ କୁକୁର। ବୋଇଲେ କୁକୁର ସପନ ଦେଖିଛେ। ହଁ, ଇତା ମାନେ ତ ଗୁଟେ କୁକୁର ଆର୍ କୁକୁର ସପନ ନି ଭେଟବା। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାଧି ରେ, ଆଜି ଭେଟିଛେ ସପନ। ଆଗୋ ସପନ ସୁରେ ହେ ଯମୁନା କୂଲେ ଗୋ। ଆଗୋ ସପନ ସୁରେ ହେ ଯମୁନା କୂଲେ ଗୋ, ଜନେ ଚୁରେଇ ନେଲା ମୋର ମନ। ସପନ ସୁରେ ହେ ଯମୁନା କୂଲେ ଗୋ, ଜନେ ଚୁରେଇ ନେଲା ମୋର ମନ। କେନ୍ ଶାଗା ଖାଇ, କେନ୍ ମୂଲା ଖାଇ, କେନ୍ ପକଡ଼ି ଖାଇ, କେନ୍ ଚାଉଲ ବରା ଖାଇ, ଏଡ଼କି କାମ କରିଛେ ରେ ବାବୁ, ତୁଇ ଶୁଇ ଆଇଛୁ କି ଡୋର୍ ଦେଖି? ତାର୍ ନାଁଟା କହିପାରବୁ? ନା କହି ଯେ, ନା ଜାଣିଥିଲେ ମୁଇଁ ନିଜେ ଯାଇଥିତି। ଆର୍ ନାଁଟା କହ, ବହୁଟୁରି ଘରକା ଯିମି ଆର୍ ପଟପଟିଆ ନୁ ମୋବାଇଲ ଘିଚି ଆନମି। ଦୂତୀ ଗୋ, ସଜନୀ, ମୋବାଇଲ ଘିଚି ଆନଲେ କାଁ କରବ? ସେଥିରୁ ପାସୱାର୍ଡ ପାଇଲେ ତ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଧନରେ ସୁନାରେ ଭେଟିଛେ ସପନ। ଆର୍ ସପନ ସୁରେ ହେ ଯମୁନା କୂଲେ ଗୋ, ଜନେ ଚୁରେଇ ନେଲା ମୋର ମନ। ସପନ ସୁରେ ହେ ଯମୁନା କୂଲେ ଗୋ, ଜନେ ଚୁରେଇ ନେଲା ମୋର ମନ। ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ମୋର୍ ଧନ ଗୋ, ଆଜି ଭେଟିଛେ ସପନ। ହଇ କି ସଜନୀ, ଯେତେବେଲେ କି ମୁଇଁ ସପନ ଭେଟିଛେ, ସେ ସପନେ କେନ୍ତା ହେଇଛେ ଜାନଛ? କେନ୍ତା ହେଇଛେ ଗଲା? ଆଗ ସପନ ସୁନ୍ଦରୀ ମୋର ସପନ ନା, ଦୂତୀ ବସଲା ମୋର ମଝାର କୂଲେ। ଆଗୋ ମା ଗୋ ଭାଇ ଗୋ, ଦେଖୁଛୁ ରେ, ଆଉ ବାବା ଚାର ବସଲା ଧରିକିରି କୁଟି ଦଉଛେ। ତୁଇ ପକ୍କା ହିସଲିଆ ହେଇଥିବୁ। ହେଲା? ତମକୁ ବସାବାଇ ନି ମୁଇଁ। ନାଇଁ, ତମକୁ ବସାବାଇ ନି କା? ମୋର କୁଲେଖା ବସ ବଲା, ମୁଇଁ କାଣା କହେବା କାସରେ କି କାଣା? ହଏ ଗୋ, ଆର ଭଇଁରି, ହେତେ ମୁଁ ତମକୁ ଭଇଁରି ବସି। ସେ ସପନେ ଆସଲେ, ଆର୍ ମୋର କୁଲେ ବସଲେ, ଜାନଛ? ଓହୋ, ଏନ୍ତା ମୁଇଁ ଫାଲେ ସୁସି ଆର୍ ଫାଲେ ନି, ଆର୍ ଡେଲି ଡେଲି ଗାଲି ଖାଇସି ଘରେ ଗୋ। ଓ ମା। ଏତେ ଗୁଣ କେତେବେଳେ ତମ ଦିହି ମାହାଜି ମନୁଷ ପଟ ନେ। ଠିକ କହୁଛୁ, ମୁଇଁ ଧ୍ୟାନ ଦେମି। ହଁ, ସେ ଯାସି ଅଣ୍ଡା ଚୋରେଇ, ସେ ଯିବା ଯେ। ହେ, କାରମୁଆ ଲାଗି ମୁଇଁ ହେନ୍ତା କରସି। ବାବୁରେ, ସପନ ସୁନ୍ଦରୀ ମୋର ସପନ ଆଲା, ଦୂତୀ ବସଲା ମୋର ମଝାର କୁଲେ। ଆଗୋ, ତୋର ଗୁଆ ଥୁତନା କେ ଡୁମ୍ ଡୁମ୍ କରୁଥିସୁ, ଆମେ ଦୁଃଖର ସୁଖର ହଉଛୁ। ଏବା, ସେ କେନ୍ତା କଲା, ତୁଇ କେନ୍ତା କଲୁ, ହେଟା କହ। କହ। ଆଗୋ କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ହେ, ବହୁତ ଦିନ ପରେ ଟଣେଇଟା, ଟଣେଇଟା ଡାକ ବଜାଟା, ଆଜି ଗାଁଥି ମିଟିଂ ବଇଥିଲେ ହେତା ନା ରେ। ହାଁ? ତୁଇ ଫେର୍ ତାର୍ କୁଲକେ ଯାଇକରି ବସେଇଛୁ। ମା ତୋର ଭେବାର ପୁଅ ଅଣଙ୍ଗ ଛତ ବସି ମୁଇଁ। ହାଁ? କିଛି ମତେ ପଚରାବୁ ଆର୍ କାମ କରବୁ। ଯେ ଇଟା ସ୍ୱପ୍ନେ ଗୋ ସତେ କାଁରୁ? ଇଟା ସ୍ୱପ୍ନର କଥା। ମୁଇଁ ଯେ ସତେ ବୋଲୁଛେଁ ଆର୍ ତୋର ଥୁତନାକେ ଡୁଙ୍ଗୁଛେଁ। ହେ, ଇଟା ସ୍ୱପ୍ନର କଥା ଗୋ ଧନ। ଦୁତି ଗୋ, ଆର୍ କାଣା ହେଇଛେ ଜାନିଛ କେଁ? କାଣା ଗୋ ବା, ଏ? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେ ଯାଉଥା ମିଶି। ଦେଖିଦେଲା ବେଲୁ ହେ ଗୋ ଦୁତି କାମର ଜୀବନ ଉଥା କସି। ଏ ମା, ମତେ ଯେନ୍ ଅରେଇ ଅରେଇ କହୁଛୁ ନାଇଁ କା, ମତେ ଫଲୋ କରସନ୍ ବସି ଆମର ଗାଁ ନାରୀ ମାନେ ବସି। ହଏ ଗୋ, ବୋଲେ ମୋର ମିତାନ୍ଟା। ଏନ୍ତା ଶାଢ଼ୀ। ମାନେ ସହି ନାଇଁ ପାରନ୍। ଏ, ଦୁତି ତ ପିନ୍ଧୁଛେ, ଆମେ ପିନ୍ଧୁ। ହେ, ବହୁତ୍ ମାନେ ଟଙ୍କା କାହିଁ ପାଇବେ? ମୁଇଁ କେନ ଡଣ୍ଡୁନା ନାଚିକିରି ହେ କୁଷ୍ଠ ଦେସି ଟଙ୍କା 300-300 ଗୋ, ଦିନକ। ଏନ୍ତା ଶାଢ଼ୀ। ଯେ ଇଟା ଫେରିବାଲା ମାନେ ଏନ୍ତା ଶାଢ଼ୀ ମାନେ। ଛୁତରା ଶାଢ଼ୀ। ମା ଗୋ, 27,000 ଦେଇଛେ, ଇଟା ପରା ଫେରିବାଲା ଶାଢ଼ୀ। ତୁଇ କାଁ ଜାନବୁ ରେ ବାବୁ, ଇ ଶାଢ଼ୀ ପଟାର କଥା? ତୁଇ ତ ଛୁଆଲୁ, ଶାଢ଼ୀ ପଟାର କଥା। ଛୁଆଟେ ହେଇଛେ ବୋଲି ଭାତ ନାଇଁ ଖାଇବାର ଗୋ। ଭାତ ଖାଇଲେ କାଁ କରବୁ? ତାର ମା ବୁଆ ନେ ଡେଲି ଲାତ ପାଉଛି ଯେ। ଯେ ଦୁତି ଗୋ, ଏନ୍ତା ଶାଢ଼ୀ ମାନେ ହୀରା, ନୀଳା, ମତି, ମାଣିକ୍ୟ ମିଶିକିରି ସେ ଶାଢ଼ୀ ଖଣ୍ଡେ ପିନ୍ଧିଥନ୍ ଯେ ତାକର ଦିହିକେ ଝକି ଯାଉଥାଏ। ଏ ମା, ଆଗୋ ମାମୁ, କା ଶାଢ଼ୀ ହେଇଥିବା ଘରଟା? ଆଗୋ ଏନ୍ତା ଶାଢ଼ୀ ଗୋଟେ ପିନ୍ଧିଥିଲେ ଧନ, ତୋର ତ ଦିହେ ଜଗୁତା ରଚି। ଦେଖିଦେଲା ବେଲି ହୋ ଗୋ ଦୁତି କାମର ଜୀବନ ହେଉତା କସି। ଆର୍ ବିପିନ ବୋଲୁଛେ ନାଇଁ ପାରେ ତାକେ, ମୁଇଁ ତ କାନ୍ଦୁଥିବି ରାତି ଦିନ। ଆର୍ ବିପିନ ବୋଲୁଛେ ନାଇଁ ପାରେ ତାକେ, ମୁଇଁ ତ କାନ୍ଦୁଥିବି ରାତି ଦିନ। ଦୁତି ଗୋ ଆଜି ଭେଟିଛେ ସପନ, ସଜନୀ ଗୋ ଦୁତି କେନେ ଭେଟିଛେ ସପନ। ହେ କି ସଜନୀ? ହଇ କି କଳା କାନୁ? ସେ ମୋର ଚନ୍ଦ୍ରବଦନୀ, ହଁ। ସେ ମୋର ଗେହ୍ଲେଇ ମାଇ, ହଁ। ସେ ମୋର ସୁନେକେ ଘାନି ଦେବ ବୋଲି ମୁଇଁ ତମକୁ ଡାକିଛେ ମୋର ଧନ। ଇଏ ମା, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ତମକୁ ଛାଟେ କହିଲେ ତ ନି ବୁଝ, ଏନ୍ତି ବି ତମେ ବାକରିଟା। ଆରେ ମାମୁ, ସୁନଲୁ ପିଲାର କଥା। ମୁଇଁ ପରା ଯିମି, ଆର୍ ହେ ରାଧାକେ ଡାକି ଆନମି ଯେ ହେତି ଲାଗି ମତେ ଡାକ ଦେଇଛେ। ମୁଇଁ ଯେ କାଁ କଥା କହେବାରେ ବୋଲୁଛେ ପିଲା। ଆରେ ବାବୁ, ଓ ବାବୁ। ମୁଇଁ ନାଇଁ ଯାଇପାରେ ପିଲା। କେନ୍ତା ଯାଇ ନାଇଁ ପାର? ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେଭନୁ ଛାଡ଼ଲ ନ? 6 ମାସ ହେଲାନ। ସତରେ ଯ କା ଗୋ? ନାଇଁ ଯା। ଦେଖ ସଜନୀ, ମୋର ଦୁଃଖର କଥା ଦେଖ ଟିକେ। ତୁଇ କୋନା ବୁଆ ନି କରବୁ। ମୁଇଁ ତ ମରି ଯିମି, ମରି ଯିମି ଗୋ ଦୁତି ମହରା ଖାଇ। ଏ ବୁଆ, ମହରା ନାଇଁ ଖାଇବୁ, ବିଷ ପଛେ ଖାଇବୁ, ମୋର ବୁଆ, ମହରା ନାଇଁ ଖାଇବୁ। ମୁଇଁ ତ ମରି ଯିମି, ମରି ଯିମି ଗୋ ଦୁତି ମହରା ଖାଇ। ନା ଗୋ, ସତାଇ ମରବା କାଁ ଗୋ? ଏ ମାନେ କହ ତ ପିଲାଟା। ଏ ସତ ନାଇଁ ପାଲେ ରାଧା ରାଇ ଗୋ, ସତ କହୁଛେ ମୁଇଁ। ସତ ନାଇଁ ପାଲେ ରାଧା ରାଇ ରେ, ସତ କହୁଛେ ମୁଇଁ। ମୁଇଁ ମରି ଯିମି, ମରି ଯିମି ଗୋ ଦୁତି ମହରା ଖାଇ। ସେ ବେଣୁ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ରାଧାକୃଷ୍ଣଙ୍କ ଟିପ୍ରମାୟା ଦେଇଥାନ୍ତୁ ଆନନ୍ଦ ହେବା। ତାଙ୍କର ଚଳାପଦରେ ପୁଷ୍ପବୃଷ୍ଟି କରନ୍ତୁ ଆନନ୍ଦ ହେବା। ଆଉ କାଣା ଜାଣିଛୁ କା? ହେ ବେନୁ ଆଜ୍ଞାକେ ଧରିକିରି ହେଦେ ଉଠେଇ ଯାଗୋ ବା, ତୋତେ ତୋର ସତୀ କା ଜାଣି। ତାକର କଥାବାର୍ତ୍ତା ହେତେ ଦେଲେ, ହେଦେ ମୋର ଗୁଡ଼ା ସପ ସାପ ବସି ଯାଏସି। ଏ ବା, ଚିପି ଚିପା ଦେମି ଟିକା। ଦୁତି ଗୋ, କାଣା ହେଇଛେ ଜାଣିଛ କେଁ? ଆଗ ବୀଣା ଜିଣା ବଚନ ତାର। ଏ ବୟସରେ ପତାରେ ରୂପ ଶୋଭା କି ମନୋହର। ନାଇଁ ବାଜେ ଗୋ। ବୀଣା ଜିଣା ବଚନ ତାର। ବୟସରେ ପତାର ଶୋଭା କି ମନୋହର। ସେ ଅମୂଲ୍ୟ ନିଧିରେ ଗଢ଼ିଛେ କେନ୍ ବିଧି। ଏଡ଼େ ସୁନ୍ଦର କରି ଆର୍ ଗଢ଼ିଛେ କେନ୍ ବିଧି ଗୋ, ଗଢ଼ିଛେ କେନ୍ ବିଧି। ଆରେ ଦେଖି ତ ମୋର୍ ମନ ନିଅ ଭୁଲାଗି ଗୋ। ଚାଲ ଜୀବନ, ଚାଲ ଜୀବନ, ଚାଲ। ଆରେ ଦେଖି ତ ମୋର୍ ମନ ନିଅ ଭୁଲାଗି ଗୋ। ମୁଇଁ ମରି ଯିବି, ମରି ଯିବି ଗୋ, ଦୁତି ମୋହରା ଖାଇ। ସତ ନାଇଁ ପାଲେ ରାଧା ନାଇଁ ଗୋ, ସତ୍ କହୁଛେଁ ମୁଇଁ। ହଏ କି ସଜନୀ? ହଏ କି ବା? ଆଗା କୁଚି କୁଚି ରେ କୁଚି ତାର ପାଲା। ମା ଗୋ ମା, ସବୁ ମିଠା କରୁଛେ। ଏ ବୀଣା ଜିଣା ବଚନ ତାର। ଏ କାନ ଶୋଭାରେ ତାର କାନ ଫୁଲ ଗୋ, ପାଦ ରୁନୁ ଝୁଣୁ ପାୟଲ। ଏ ଆଖି ତାର କୟଲରେ କରେ ଝଲମଲ। ଆଖି ତାର କୟଲ ଆର୍ କରେ ଝଲମଲ ଗୋ, କରେ ଝଲମଲ। ଆର୍ ବସି କୋନା ସତର ନୀତି ଭାଲଗି ଗୋ। ଆର୍ ବସି କୋନା ସତର ନୀତି ଭାଲଗି। ମୁଇଁ ମରି ଯିବି, ମରି ଯିବି ଗୋ, ଦୁତି ମୋହରା ଖାଇ। ସଦା ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ସଜନୀ। ସଜନୀ କାଣା, ମୋର୍ ଚେତା ଶୁଖି ଗଲାନ। ସଜନୀ ବୋଲୁଥିସି। ଏତେ ବୋଲତେ କି ଦାଁତ ଦେଖେଇ ଦଉଛେ। ଏତେ ମୁହଁ କାନ ପେସ୍ କେନେ। ହେଟା ଉପର ମନକେ ଆମର ଭିତରେ କୁହୁଲି ଯାଉଛେ, ଜାଣିଛ? ଜାଣିଛ, ମତେ ନି ଡାକବୁ, ଯା। ଉଠ ରେ ବାବୁ, ଉଠ, ବୋଲିକି ଯାଉଛି ଟିକେ। ଶୁନ ସଜନୀ, ଶୁନ, ମୋର୍ ଦୁଃଖର କଥା କହେଲା ବେଲକେ ତୁମେ ମତେ ହଁ, ତୁଇ ସେ ତୋର ହେନ୍ତା ମରିଯିବି ବୋଲୁ। ମୁଇଁ ଯେ ଡକ୍ଟର ଆନିଛେ, ହସ୍ପିଟାଲ ଆନିଛେ, ହସ୍ପିଟାଲ ବସି, ହସ୍ପିଟାଲକେ ନେଇଛେ। ସେନକେ ଗଲାକେ ସେ ଡକ୍ଟର ଏକେ ନାକ ଦେଖାଇ ଦଉଛେ। ମା ଗୋ, ତୁଇ ଏତେ ବେକ ଜାନିଛୁ ଗା ରେ ବୁଆ। ମତେ ଖାଲି ଘାଟି ସାରି ଗିର୍ ମାରୁଛୁ, ଦେ ତ ମତେ ଉଚକି ଦେ, ମରି ଯାସି ତ ଲାଗି ହେଲେ। ଶୁନ ସଜନୀ, ମୋର୍ ଦୁଃଖର କଥା କହେଲା ବେଲକେ ତୁମେ ମତେ କେନ୍ତା ହେନ୍ତା ବୋଲଛ? ସଜନୀ ରେ ମୋର୍ ମନ ଯାହା ଲାଗୁଛେ। ଏ, ଏ, ହସି ଦେ ଟିକେ, କେନ୍ତା କରି ହସି। ସଜନୀ ଗୋ ମୋର୍ କଲଜା ହାନି ହେଉଛେ। ଆନ୍ ତ ଦେଖମା କେନ୍ କେନ୍ ହାନି ହେଇଛେ ଯେ। ଇ କଲଜା ମାନେ କାଁ ଦିଶସି କେଁ? ତୁଇ ତ ହାନି ହେଇଛେ ବଲୁଥିସୁ। ହେତେ ତାହେଲେ ମୋର୍ କଲଜା ଖଣ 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 ହେଇଯାସି ତାହାକୁ। ତୁଇ ବଡ଼େ ନବରଙ୍ଗିଆଟା ଗୋ ବା। ସଜନୀ ରେ, ସଜନୀ ଗୋ ମୋର୍ ମନ ଯାହା ଲାଗୁଛେ। ସଜନୀ ଗୋ, ସଜନୀ ରେ, ଆର୍ ସଜନୀ ଗୋ ମୋର୍ କଲଜା ହାନି ହେଉଛେ। ଏ ମୋର୍ ପିଣ୍ଡରୁ ପରାଣ ଗୋ, ମୋର୍ ପିଣ୍ଡରୁ ପରାଣ। ଇ ମୋର୍ ପିଣ୍ଡରୁ ପରାଣ ଚଲି ଯାଉଛେ। ସଜନୀ ଗୋ ମନ ଯାହା ଲାଗୁଛେ। ସଜନୀ ରେ ନୁରା ନୁରା ଲାଗୁଛେ। ସଜନୀ ଗୋ ମୋର୍ କଲଜା ହାନି ହେଉଛେ। ସଜନୀ, ଆଗ ପ୍ରେମୀ ବୋଲି ସୁନା ଗୁରିକେ, ଆର୍ ଗୁଡ଼ି ଗମ୍ଭୀରା ଗଲି କେତେ ମୁଇଁ ଗୁଡ଼ି ଗମ୍ଭୀରା ଗଲି କେତେ। ଏ ମାଉସୀ, କେନ୍ କେନ୍ ଗୁଡ଼ି ଗଲୁ ନା? କାଁ କାଁ ଗୁଡ଼ି? ସବୁ ଖାଲି ଦେବୀ ମନ୍ଦିର କେ ଯାଇଛେ। ଶିବ ମନ୍ଦିର କେ କେବେ ଗଲୁ? ଦୂତୀ ଗୋ, ଆଗୋ ପ୍ରେମୀ ବୋଲି ସୁନା ଗୁଜିକେ ରେ, ଆର୍ ଗୁଡ଼ି ଗମ୍ଭୀରା ଗଲି କେତେ, ମୁଇଁ ଗୁଡ଼ି ଗମ୍ଭୀରା ଗଲି କେତେ। ଜୀବନ କେ ଚାହିଁଲେ ବଡ଼ା ପରିଶ୍ରମ କରୁଛି। ଆଗୋ ମା ଭବାନୀ ବି ଗୋ, ସେ ମା ଗୌରୀ ବି। ହେ ମା ଗୌରୀ ବି ଗୋ ନାଇଁ ଶୁଣୁଛେ। ସଜନୀ ଗୋ ମୋର୍ ମନ ଯାହା ଲାଗୁଛେ। ସଜନୀ ଗୋ ନୁରା ନୁରା ଲାଗୁଛେ। ସଜନୀ ଗୋ ମୋର୍ କଲଜା ହାନି ହେଉଛେ। ହେ କି ସଜନୀ। ହଏ କି କଳାକାର ବା? ଶିବ ମନ୍ଦିର ଯାଇଛ କାଁ ବୋଲୁଥିଲ? ହଏ, ହଏ। ଆଗୋ 108 ବେଲ ପତର ଗୋ, ଆର୍ ଚଢ଼ାଲି ଶିବଙ୍କର ଗଲାର ରେ, ଚଢ଼ାଲି ଶିବଙ୍କର ଗଲାର। ଇଟା ମୋର୍ ସଖା ମାନେ ଗୋ। ଦୂତୀ ଗୋ। ଆଗୋ 108 ବେଲ ପତର, ଆର୍ ଚଢ଼ାଲି ଶିବଙ୍କର ଗଲାର ରେ, ଚଢ଼ାଲି ଶିବଙ୍କର ଗଲାର। କେତେ ଆରେ ଭୁଲା ବାବା ବି ତ ଭୁଲି ଜାଗିଛେ। ହେ ଗଞ୍ଜେଇ ପିଉ ବାବା ମତେ ତ ଭୁଲି ଜାଗିଛେ। ନାଇଁ ଭୁଲେ, ନାଇଁ ଭୁଲେ। ହେ ବାବା ବି ନି ଶୁନବାର। ସଜନୀ ଗୋ ମନ ଯାହା ଲାଗୁଛେ। ସେ ତ ଦିନ ରାତ ବସି ବିପିନ ଭାଲୁଛେ। ସେ ତ ଦିନ ରାତ ବଲି ବିପିନ ଭାଲୁଛେ। ସଜନୀ ରେ, ସଜନୀ ଗୋ ମନ ଖୋଜାନି ହେଉଛେ। ଦେଖ ସଜନୀ, ମୋର୍ ସବୁ ଦୁଃଖର କଥା କହିଦେନି। ଆର୍ ତୁମେ ଘା ଯେନ୍ତା କରି ହଉ ଘା ଯ, ମୋର୍ ମାଇକେ ଟିକେ କହେବ ତୁମର ଭଞ୍ଜାକେ ଟିକେ ଦେଖି ଯାଅ ବୋଲବ। ଇ ମା, କାଁ ହେଲା ମୋର୍ ଭଞ୍ଜା, ତୁମ ଭଇଲେ କାଁ ବୋଲମି? ଇଥର ପିଲାକେ ଜର ହଉଥିଲା ବୋଲବ। ଆର୍ କାଁ ଜର ବୋଇଲେ? ହେମଲିଆ ହଉଥିଲା ବୋଲବ। ହେମଲିଆ ଜର ବୋଲି। ପିଲା, କେତେ ଥର କହେଲି ନା ମୁଇଁ ଯେ ମ୍ୟାଲେରିଆ ବୋଲି। ଓ, ମ୍ୟାଲେରିଆ ଜର କେ ପିଲା ହେମଲିଆ ଜର ବୋଲଛି। ହେ ତୁମେ ଯ, ମୋର୍ ମାଇକେ ଖାନି ଦେବ ଯ। ନାଇଁ, ନାଇଁ, ଜାତି ବି। ତୁମକୁ କେନ୍ତା କେନ୍ତା ଲାଗୁଛି କି ନାଇଁ ଗୋ? କାଁ ହେଲା ଯେ କେନ୍ତା ଲାଗୁଛି? ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ମାଇ ବୋଲୁଛ ନାଇଁ ଚଲେ? ତୁମକୁ କାଣା ସେ କହେନି ମୁଇଁ? କାଁ ବୋଇଲ? ମୋର୍ ମାଇକେ କହେବ ଯ ଯେ ମତେ ଦେଖି ଆବେ ବୋଇନି। ଛି, ଛି, ତୁମେ କୃଷ୍ଣଚନ୍ଦ୍ର ଭଗବାନ କି ନାଇଁ ଗୋ? ହଁ। ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିତା, ଭଲ କଥାଟେ, ଅଇନ କଥାଟେ, ସୁନ୍ଦର କଥାଟେ କହିତେ। ନାଇଁ ରେ, ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା, ଅଇନ ଅଇନ କଥା, ଡୁଲ ଡୁଲ କଥା, ସୁନ୍ଦର ସୁନ୍ଦର କଥା କହୁଛେ ବୋଲତେ। ନାଇଁ, ମରମା ଲାଗି ମରିଯିମି, ଉଚକି ହେମି, ବୁଡ଼ି ମାରମି, ବିଷ ଖାଇମି, ମୋହରା ଖାଇମି। ଯଦି କୃଷ୍ଣଚନ୍ଦ୍ର ଭଗବାନ ମାନେ ଏନ୍ତା କାମ କରବ, ଇ ନରମଂସ ମାନେ ରାତ ରାତ ଇ ଟାର୍ଗେଟ ନୋଟ ଦେଖିକିରି କାଣା ଶିକ୍ଷା ଲାଭ ପାଇବେ? ତମେ କାଣା ଭାବୁଛ? ମୁଇଁ କାଣା ଭାବୁଛେଁ? କାଣା କହେବା ଲାଗି ଚାହୁଁଛ? ଆଗ ନୀଲମଣି ନୀଳମାଧଇ ଗୋ, ଇ କଳା କାନୁ ନୀଳମାଧଇ। ଆଚ୍ଛା, ଆଚ୍ଛା। ମରଣ ହରିଆ, ତୁଇ ପରା ସରି ଯାଇଥିଲୁ ନ। ମାମୁ ଗା, ଆଗ ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଏ ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଆଗୋ ରାଧାକେ ତ ବୋଲିଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ, ଆଜି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ହେ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ବାବୁ ଗୋ, ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେଲେ ବୋଇଲେ, ହଁ। ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବୋଲମି, ଆର୍ ମୁଇଁ ବି ଯିମି ରାଧାକେ ବୁଝେଇ ସୁଝେଇକିରି କହେମି। ଦେଖ ମାମୁଁ ମଶାନ ମୁହାଁ। ଯେ ବାବୁ, ତୁମେ ତ ରାଧାକେ ମାଇ ବୋଲୁଛ, ତୁମର ମାଇକେ ତୁମେ କେନ୍ତା କରି ଭଲ ପାଉଛ ବୋଲୁଛ? ଆଚ୍ଛା, ଆଚ୍ଛା। ଏଁ? ଦୁତି ଗନ୍ତା ମେହାଜି ପୁଟକି ମେହାଜିକେ ବିଶ୍ୱାସ ନି କବୁ। କେନ୍ତା? ହୟ। କହ ତ। କଥା ଥି ଅଛେ ପୁଟକି ମେହାଜିର ଚୁଟକି କଥାରେ ପିଲା ଛାତି ନା ଗୁଟେ ଗୁଟେ ବାଲ୍। ହଁ। ଦୁତିର ଭଲିଆ ପୁଟକି ମେହାଜିକେ ବିଶ୍ୱାସ ନି କବୁ, ଜିତ୍ ଥିବାର ତକ୍ କାଲ୍। ମୁଇଁ ତ ଏନ୍ତା ପୁଟକି ମାଝି ମାନକୁ ଜହ କରୁଥିନି ବବୁଆ। ବିଶ୍ୱାସ? ହଁ। ଆର୍ ନି କରବୁ ତ। ନାଇଁ କରା। ବାସି ଭାତ ମୂଷା ମରା ଦେଇଦେବେ ଆର୍ ମାରିଦେବେ। ହଁ, ହଁ, ହଁ। ହେଲା? ତେ ଭାବ, ଦୁତି ଘରକେ ଆମେ ଡାକିଛୁ ରାଧାରପୁରକେ ଯିବ ବୋଲି କରି, ରାଧାକେ ତ ମାଇ ବୋଲଛ, ତୁମେ ଏନ୍ତା କଥା କେନ୍ତା କହୁଛ? ଆଚ୍ଛା। ତୁମେ ଯଦି ଭଗବାନ ମନେ ତୁମର ମାଇ ମନକୁ ଭଲ ପାଇବ, ଦୁନିଆରେ କାଣା ଶିକ୍ଷା ଲାଭ ପାଇବେ? ତ ଭଗବାନ ଜାଣା କରୁଛନ୍ ବୋଇଲେ, ଭଗବାନ ଜାଣା କରୁଛନ୍, ମୁଇଁ ତାଣା କରମି ବୋଲୁଛ, ହେନ୍ତା କହୁଛନ୍ ଦୁତି ଘରେ ନା? ଭଗବାନ ହଉଛେ ବିଶ୍ୱକର୍ତ୍ତା, ଯେ କି ଜଗତକେ ପାଲିକିରି ଅଛନ୍। ସେମାନେ ନି ଧନୀକେ ଧନ ଦେସନ୍। ହଁ। ତୁମେ ଦେଇ ପାରବ? କାହିଁ ପାଇମୁ ଗୋ? କେନ୍ତା ସେ ଭଗବାନ ସେ ସାଙ୍ଗ ହଉଛ? ଆମେ ଗଛ କର୍ତ୍ତା ହେଇଦେମୁ। ଭଗବାନ ଶତ୍ରୁକେ ସଂହାର କରସନ୍। ହଁ। ତ ତୁମେ ଜଣେକେ ମାରିଦେଲେ ଥାନା ପୁଲିସ ହେଇଯିବା। ହେଇଯିବା। ଭଗବାନ ତ ଶତ୍ରୁକେ ସଂହାର କରି ମାରି ଦେସନ୍। ତୁମେ ମାରି ପାରବ? ନାଇଁ ପାରୁ। ନାଇଁ ପାରୁ, ଜାନଟା ନାଇଁ। ନି ପୁତ୍ରୀକେ ପୁତ୍ର ଦେସନ୍। ହଁ। ତୁମେ ଦେଇ ପାରବ? ହଁ, ଦେଇ ପାରମି। ହଟା ବଲା, ହଟା ବଲା, ହଟା। ଦେଖୁଛୁ ଗୋ ନନା, କେନ୍ତା? ସୃଷ୍ଟିକେ ଦେଇଦେବୁ। ହଁ, ସବକୁ ଦେ, ତୁଇ ଖାଇ ତୁ। ନାଇଁ, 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 ତୁମର ଘର ଲାଗି ନି କହବାର। କାର୍ ଲାଗି ସେ? ଆରେ, ଯେ ବି ପୁତ୍ର ସନ୍ତାନ ଲାଗି ଭଗବାନକୁ ସ୍ମରଣା କରସି, ହଁ। ତାହାକେ ତାର ମନସ୍କାମନା ସେ ପୂର୍ଣ୍ଣ କରସନ୍। ନାଇଁ କି ନି? ଇଏ ମା। ତୁମେ ଦେଇ ପାରବ କେନ୍ତା ବୋଲି? ସମକୁ କାହିଁ ପାଇମି ଗୋ? ମୋର୍ ଲାଗି ଯେ ଦୁତି ଗୋ, ତୁମେ ତାହେଲେ ତୁମର ମାଇକେ ତୁମେ କେନ୍ତା କରି ଭଲ ପାଉଛ? ମାଇ ଭଞ୍ଜା ଭଲ ପାଅ ବି କେନ୍ତା କରି ହେଲ? ଏଟା ଆକ୍ଚୁଆଲି ସଂସାର ନୀତି ନିୟମ କା, ଆକ୍ଚୁଆଲି ରାଧା କୃଷ୍ଣଙ୍କର ସମ୍ପର୍କ କାଣା ପ୍ରକୃତରେ? ଇଟା ପଚରଉଥିଲି। ମହାନ ମୁସ୍କିଲ ମାଝିଟେ ପିଲା। ହଁ ଗୋ, ମାଝି ବସି। ହୟ, ଯେ ଦୁତି, ତାହେଲେ ଏଇ କଥା କହିଦେଲେ ତୁମେ ରାଧାରପୁରକେ ଯିବ? ହଁ, ରାଧା ନିକେ ଯିମି, ଆର୍ ଯଦି ବି ନାଇଁ ଯାଇ ପାରମି, ମୁଇଁ ତୁମର ଠାନେ ରହେମି। ଦୂରେ ରହ, ଦୂରେ ରହ। 80 ବର୍ଷ ବୁଢ଼ୀକେ ଦେଖ, ଆର୍ 22 ବର୍ଷିଆ ପିଲାକେ ଦେଖ। ମା ଗୋ, ମତେ ବୋଲେ କାଁ ଯେ ଇ ପିଲା କରସି, ଆର୍ ହେତାକେ ବୋଲେ। ତାହେଲେ ଶୁନି ନିଅ। ଦୁତି ଗୋ, ଆଗ ଆଦ୍ୟ ବ୍ରହ୍ମକର ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୁତିକା। ଆଗ ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୁତିକା। ଆଗ ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଗୋ, ଆମ୍ଭେ ପତି ପତ୍ନୀ ଜାଣ। ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ଦୁତି ଗୋ, ଆଦ୍ୟ ବ୍ରହ୍ମ ମହାକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ଯେ ରାଇ, କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ସେହି ଯୁଗରେ ଆମେ ପତିପତ୍ନୀ ରୂପେ ଜନ୍ମ ହେଇଥିନୁ। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ, ହେଲେ ମତେ ଗୁଟେ କଥାଟେ ଲୁକେଇଛ ବୋଇଲେ। ସ୍ୱାମୀ ସ୍ତ୍ରୀ ମାନ୍ୟରେ କେନ୍ କଥା କେ କାହାକେ ଲୁକାସି? ଆଗ ଆଶ୍ଚର୍ଯ୍ୟ ହୋଇଣ ଆମେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ। ମତେ ଗୁଟେ ଆଶ୍ଚର୍ଯ୍ୟ ଲାଗିଗଲା ଯେ ମୋର୍ ସ୍ତ୍ରୀକେ ମୁଇଁ କେନ୍ କଥା ଲୁକେଇଛେଁ ବୋଲିକରି। ଆଗ ଆଶ୍ଚର୍ଯ୍ୟ ହୋଇଣ ଆମେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ। ଆଗ ରାଇ କହିଲେ ହେ ଚୁରା ପିରତି, ଆଗ ରାଇ କହିଲେ ହେ ଚୁରା ପିରତି, କେଉଁ ପ୍ରକାର ନ କହିଲ ଶ୍ରୀପତି ଯେ, ଆହା ମୁଁ କହିଲି ଶୁଣ ସଖୀ। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ ଚୁରା ପ୍ରୀତି ନୁହେଁ। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ କେଭେ ଚୁରା ପ୍ରୀତି ନୁହେଁ। ମୋର୍ ଫୁଟକି ଗୋ, ମୋର୍ ଠୁପକିରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୁତିକା ଗୋ, ମୋର୍ ସଜନୀ ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୁତି ଗୋ। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ହେଲେ ମତେ ଚୁରା ପ୍ରୀତି କଥା ନାଇଁ କହେଲ ବୋଇଲେ। ମୁଇଁ ବୋଇନି କି ସ୍ୱାମୀ ସ୍ତ୍ରୀ ମାନ୍ୟରେ କେଭେ ଚୁରା ପ୍ରୀତି ନି ହୁଏ। ଗୁଟେ ଝିଅର ହସ୍ତ ଗୁଟେ ପୁଅର ହସ୍ତ ଦେଇଦେଲେ ତାଙ୍କଟା ଖୁଲମ ଖୁଲା ପ୍ରୀତି। ହେଲେ ଚୁରା ପ୍ରୀତି କେନ୍ଟା? କେନ୍ତା ଗୋ ବା? ଆଜିକାଲି ମଡେଲିଂ ଦୁନିଆରେ ଚାଲିଛେ। ଓହୋ। ହେ ବାର ତରାକେ ଯାଇକରି ହେଲୋ, ହେ କାନ୍ଥି ତରେ ହେଲୋ। ହେ ବନ୍ ତରେ ହେଲୋ। ହେଲୋ। ଏ ମା, ଧରା ପଡଲେ ଯେନ୍ ମେରା କେ ମେରା। ଦୁତି ଗୋ, ରାଇ ବୋଇଲେ, ପ୍ରଭୁ, ମତେ ତୁଇ ଚୁରା ପ୍ରୀତି ଘା କଲେ କେନ୍ତା ହେତା ବୋଇଲେ। ଏ ମା ଗୋ, ହେ ବହୁତ। ଆମେ ତ ଯୁଗକେ ଯୁଗ ଆମେ ଜନ୍ମ ହଉଛୁ, ହେଲେ ଗୁଟେ ଯୁଗେ ଚୁରା ପ୍ରୀତି କରୁଁ, କେନ୍ତା ହେସି ଯେ ଟିକେ ଦେଖମା ବୋଇଲେ। ଏ ମା ଗୋ, ସଉକି ଦେଖ। ଯେ ଦୁତି ଗୋ, ହେଲେ ମୁଇଁ ଏ ଯୁଗେ ଚୁରା ପ୍ରୀତି ନି ହୁଏ। କେନ୍ ଯୁଗେ ସେ? କେନ୍ ଯୁଗେ ହେବା ବୋଇନି? ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣୟା। ହଏ, ହଏ। ସୁବାହୁ ଦ୍ୱାପରେ ତୁମେ ରାଧା ରୂପରେ ଜନ୍ମ ନେବ, ଆମେ କୃଷ୍ଣ ରୂପରେ ଜନ୍ମ ନେମି ବଇନି। ନାଇଁ କି ନି ସଖା? ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣୟା। ଚୁରା ପିରତି ହେବ ବଡ଼ ମଜା। ଆଗ ଏକ ବସି ନ ଜାଣିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ଆରେ ଗୋପର ଲୋକନୁ ଜାଣୁଛନ୍ ଯେ ରାଧା କୃଷ୍ଣ ମାଇ ଭଣଜା ବୋଲି କରି, ରାଧା କୃଷ୍ଣ ମାନ୍ୟରେ ଆମେ ପତି ପତ୍ନୀ। ଓହୋ, ପତି ପତ୍ନୀ ବୋଲେ ଇ ମାଝି ମଉସ। ହଁ, ହଁ। ଇ ଘଇତା ମାଇପୁ। ଦୁତି ଗୋ। ସଖା, ଆଗ ଏକ ବସି ନ ଜାଣିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ଆଗ ବିଧାତା ଲେଖନ କେ କରିବ ଆନ। ସତ୍ କଥା। ଆଗ ଇ ବିଧାତା ଲେଖନ କେ କରିବ ଆନ। ଲେଖେ ଅଧମ ବି ପ୍ରାଣ ଧନରେ ରାଧା ଠାରେ ମୋର ମନ ଗୋ। ଲେଖେ ଅଧମ ବିପିନ ପ୍ରାଣ ଧନ। ଲେଖେ ଅଧମ ବିପିନ ପ୍ରାଣ ଧନରେ ରାଧା ଠାରେ ମୋର ମନ ଗୋ। ହେ କି ସଜନୀ? ହଏ କି ବା? ଆମେ ତ ଯୁଗେ ଯୁଗେ ଅବତାର ନେଇଛୁ, ତୁମେ କେନ୍ କଥାକେ ଚିନ୍ତା କରୁଛ? ଅବିଶ୍ୱାସ କଲେ କାମୋଦର ପୁରାଣରେ ପ୍ରମାଣ ଅଛେ। ସତ୍ କଥା। ତୁମେ ଯାଇକିରି ମୋର ମାଇକେ ଆନି ଦେବାକେ ପଡବା। ଆନିଦେଲେ ଯେ ଚଲେ କା ଗୋ? ହଏ ଗୋ ଧନ। ଆର୍ ବିନ ମେଘେ କେ ବର୍ଷି ଯାସି ପାନି ବର ଦୁତି ନନି। ଆଜି ଗରିଆର ଉପରେ ବାଜି ଗଲା ଗିନି। ଏ ମା ଗୋ, କାଣା ବାଜଲା ଗୋ? ଗିନି, ଗିନି। ଆର୍ ବର୍ଷା? ବର୍ଷା ହେବାକେ ଯାଉଥିଲା ଗୋ, ମୁଇଁ ଅଟକେଇ ଦେନି ଟିକେ। ମା ଗୋ, ଯାହା ହେଲେ ବି। ସେ ଦ୍ୱାପର ଯୁଗର କୃଷ୍ଣ ଚିନିଆ କୁଟିଆ କାନୁ ଟେକି ଦେଇଥିଲେ ପର୍ବତ, କଲି ଯୁଗେ ଆମେ ଚାନ୍ଦୁଆ ଟେକି ଦେନି। ଓହୋ, ଚାନ୍ଦୁଆ ତଲେ ରହିନି। ହଁ, ଚାନ୍ଦୁଆ ତଲେ ରହିଗଲା, ବର୍ଷା ନି ହେଇ। ଦୁତି ଗୋ, ଆରେ ବିନ ମେଘେ କେ ବର୍ଷି ଯାସି ପାନି ମୋର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ଆରେ ବିନ ମେଘେ କେ ବର୍ଷି ଯାସି ପାନି ମୋର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ଆର୍ ମୋର୍ କଥା ମାନି ଦୁତି ଯିବ ରାଧାର ପୁର, ବାପିଟି ଅଛେ ବୋଲି ନାଇଁ କରବ ପର। ମୋର୍ କଥା ମାନି ଦୁତି ଯିବ ରାଧାର ପୁର, ବାପିଟି ଅଛେ ବୋଲି ନାଇଁ କରବ ପର। ଜଲ କରୁଛେ ଯମୁନା ପାନି ମୋର ଦୁତି ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ଆର୍ ଝଲ କରୁଛେ ଯମୁନା ପାନି ମୋର ଦୁତି ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ଆରେ ଯୁଗେ ଯୁଗେ ତିନି ପୁରୁଷ ନାଇଁ ଅବତାର, ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୂତୀ କର ଗୋ ବିଚାର। ଆମେ ତ ଯୁଗେ ଯୁଗେ ଅବତାର ନେଇଛୁ, ମୁଇଁ ତ ଏତେ ଗେହ୍ଲିରେ ମୋର୍ ମାଇକେ ଭଲ୍ ପାଇଛେ, କେନ୍ତା କରି ଭୁଲି ପାରମି, ତମେ ହେଲେ କହ। ନାଇଁ କି ନି? ଆଗୋ ତ୍ରେତୟାରେ ବର ଦେଇଥିନେ ହନୁମାନ ବୀର ଗୋ, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ହେଲେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? କାଣା ହେଇଥିଲ? ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର। ଆରେ ସେତୁ ବନ୍ଧ ବାନ୍ଧିଥିନା ହେଇ କନିଆ ବର। ହଏ କି ବାପ, ଏ ମାଗୋ। ମୁଇଁ ସ୍ୱାମୀ ବର ଦେଇଥିଲି ନ ଗୋ। କେନେ ସ୍ୱାମୀ ବର? ହଏ, ସ୍ୱାମୀ ବର ନି। ହଁ। ସ୍ୱାମୀ ବର, ଆମେ ଦୁହି ଲୋକ ବର ପତି ପତ୍ନୀ ଆମେ ବି। ଆ ଦେଖ, ସେମାନେ ରାଧା କୃଷ୍ଣ ହେଲେ, ଆମେ ପିଲା ସାଙ୍ଗେ ଆମେ ଦୁହି ଲୋକ ହେନୁ। ଆଗୋ, I love you. I hate you. Sayani, ତ୍ରେତୟା ଯୁଗେ ଯେତେବେଲେ ସୁବର୍ଣ୍ଣ ସୀତା ତୁମେ ହେଇଥିଲ, ଯେତେବେଲେ ସେତୁବନ୍ଧ ପ୍ରତିଷ୍ଠା କଲା ବେଲକେ ରାମଚନ୍ଦ୍ରଙ୍କ ପାସେ ସୀତା ନି ଥାଇ, ତେଣୁ ଋଷିଗଣ ମାନେ କହେଲେ, ଯେକୌଣସି ପୂଜା ହେଲେ କି ଯଜ୍ଞ ହେଲେ ସ୍ତ୍ରୀ ପୁରୁଷ ଯଦି ପୂଜାରେ ନାଇଁ ବଏଲେ କେତେବେଲେ ଯଜ୍ଞ ଆରମ୍ଭ ନାଇଁ ହୁଏ। ତେଣୁ କରି କାଣା କଲେ? ସୁବର୍ଣ୍ଣ ଆନଲେ, ମାନେ ସୁନା, ସୁନାକେ ନିର୍ମାଣ କଲେ ଗୁଟେ, ଯେନ୍ତା ସୀତା ଦିଶୁଥିଲେ ସେନ୍ତା ସୀତା ଭଳିଆ ତିଆରି କଲେ ମୂର୍ତ୍ତି ଗୁଟେକେ। ଶିବ ଆସିକରି ଜୀବନ୍ୟାସ ମନ୍ତ୍ର ଦେଲେ, ତାହାକେ ଦେଲେ ସୁବର୍ଣ୍ଣ ସୀତା ନାଁ। ରାମଚନ୍ଦ୍ର ବିବାହ ହେଲେ, ସେତୁବନ୍ଧକେ ପ୍ରତିଷ୍ଠା କରିଥିଲେ। ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଇଥିଲେ ଯେ ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ନେବ, ପହେଲା ତମର ମୋର ଭେଟ ଘାଟ ଆର୍ ତାର ପଛେ ରାଧାକୃଷ୍ଣଙ୍କ ସେବା କରିକରି ଦିନଟା ଯିବା ବୋଇଲେ। ଖାଲି ସେବା କରିଥିମି ଆର୍ ରନ୍ଧା ବଢ଼ା, ଖର୍ସି ଝଗଡ଼ା ପକାପକି ଆର୍ କିଛି କିଛି ନାଇଁ। ସଜନୀ, ଆମର ପାଞ୍ଚଟା ଡଲାରେ ଗୁଟେ ଟ୍ରାକ୍ଟର ଫୁଲ ହେସି ଟଲି। ହେ ଡଲା ଉଞ୍ଚେଇ ପାରବ କାଁ? ଡଲା ନାଇଁ ଉଞ୍ଚେଇ ପାରଲେ କାଁ କରବୁ? ଥିର୍ ତ ଉହ୍ଲେଇ ପାରମି। ଗୁଟେ ଡଲା ଉଞ୍ଚାଲା ବେଲକେ ହାମା ହେଇ ଚାଲବ। ଏ ବା ଦେଖୁଛୁ ଗୋ। ଦୂତୀ ଗୋ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ସେତୁ ବନ୍ଧ ବାନ୍ଧିଥିନା ହେ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ସେତୁ ବନ୍ଧ ବାନ୍ଧିଥିନା ହେ କନିଆ ବର। ଗୀତା ଲେଖେ ଭାଗବତ ଦେବୀ ମୋର ଦୂତୀ ନଦୀ। ଆର୍ ଗଲରେ ଉପରେ ବାଜି ଗଲା ଗିନି। ଆର୍ ଝଲ କରୁଛେ ଯମୁନା ପାନି ମୋର ଦୂତୀ ନଦୀ। ଆର୍ ଗଲରେ ଉପରେ ବାଜି ଗଲା ଗିନି ବଏଲା। କିଏ ହେନ୍ତା ବଏଲା? କିଏ ହେନ୍ତା ବଏଲା? ଦେବେନ୍ଦ୍ର ଢୁଲିଆ। ଯେ ଦୂତୀ ଗୋ, ଆର୍ ଗୁଟେ କଥା ଜାନଛ କି ନି? ଆରେ ପ୍ରେମ ପିରତି ନାଇଁ ମାନେ କିଛି ରେ ଫୁଲମତି, ଆର୍ କାହେ ଧନୀ କାହେ ଗରିବ ଜାତି। ନାଇଁ କି ନି? ଆଗୋ ଦୁଗ ଦୁଲ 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 କୁଦୁସି ଛାତି ରେ ପୁଟକି ଦୂତୀ, କାହେ ଦିନ କାହେ ଅନ୍ଧାର ରାତି। ମତେ ପୁଟକି ନାଇଁ ବଲବ। କାଁ ବଲବ? ମତେ ବାଙ୍ଗରି ବଲବ। ହେଟାକେ ଦାମରି ବଲବୁ। ତୋର ବୁଆର ଛତନା ବଲବୁ, କାର ମୁହାଁ ପାନ୍। ବାଙ୍ଗରି, ବାଙ୍ଗରି ବୋଇଲେ ବା, ଦାମରି ନୁହେଁ ସେ। ଏକଚୁଆଲି ଦୂତୀ ଘରେ ଦାମରି ଛୁଆଟେ ଅଛନ୍ ନି। ଏ ଦୂତୀ ଗୋ। ଆର୍ ପ୍ରେମ ପିରତି ନାଇଁ ମାନେ କିଛି ରେ ଫୁଲମତି, କାହେ ଧନୀ କାହେ ଗରିବ ଜାତି। ଆର୍ ଧକ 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 କୁଦୁସି ଛାତି ଗୋ ମୋର ଦୂତୀ, କାହେ ଦିନ କାହେ ଅନ୍ଧାର ରାତି। ସଜନୀ। ଚଗ। ଆଗ ଯିବାରଟା ଯିମି। ହଁ, ହସଲେ ନା, ହସଲେ ନା, ହସଲେ ନା, ମୋର ଦୂତୀ ଯାଏସନ୍ ପରେ, ମୋର ସୁନା ମାନସନ୍ ପରେ। ତମେ ଏଥର ଯିବ ବୋଲେ ତମର ଫେଭରାଇଟ ଜିନିଷ ରଖିଦିଛେଁ ଗୁଟେ ଡବା। କାଣା? ଗୁଆ ଘି। ଏ ମା, ନେ, ନେ, ମତେ କିଛି ଦରକାର ନାଇଁ, ମୁଇଁ ହେନ୍ତି ଯିମି, ତମର ଦୁଃଖ ଦେଖିକିରି ଯିମି। ଇଥର ତମେ ଖାଲି ଗାଏ ଗୁଆ ଘି ନଉଥିଲ, ଇଥର ମେଢି ମାନଙ୍କର ଗୁଆ ଘି ରଖିଦେଇଛେଁ। ଏ ମା, ଦେଖୁଛୁ? ଯା ରେ ବାବୁ। ଇ ପିଲା କେତେ ଗୁଲଗୁଲା ସୁଲସୁଲା ହଉଛି ଗୋ, ମୁଇଁ ଦେଖସି ଯେ। ଯେ ଯିବାଟା ଯିମି, କିଛି କଥା ନାଇଁ। ଆ ଦେଖ ତ ଗୋ, ସେ ରାଧାର ସାଙ୍ଗେ କେବେ କେବେ କାଁ କାଁ ମାନିଥିଲ, ସେ କଥା ଛାଡ଼। ଏହେଦେ ପହେଲା ତାର ଘରକେ ଗନି ବୋଇଲେ, ତାର ସ୍ୱାମୀ, ତାର ଘର, ତାର ଘର ସଂସାର ବୋଲି କଥାଟେ ଥିବେ। କାଁ ବୋଲି କହେମି ଗୋ ମୁଇଁ ମା, ଇ ମା ବସି ମାମୁ, ମାମୁ, ମାମୁ। ମୁଇଁ କାଁ ବୋଲି ଟୁଣ ପିଟାମି, ମତେ ଚିଠି ଗୁଟେ ଲେଖିକି ଦେଇ ପାରବ? ନାଇଁ, ଦୂତୀ ଘରେ ଯାହା ବି କହୁଛନ୍ ବଢିଆ କଥା, ବୁଢା ବୁଢୀ ହେଲେ ବି ଦୂତୀର ବଢିଆ ଜ୍ଞାନଟା ଅଛେ। ନାଇଁ, ଆମେ କାଁ କାଁ ବନା, କାଁ କାଁ ନି, ଆମର ଫିଲିଙ୍ଗସଟା କହି ନି ପାରନା। କହିଦେନା ବି ଦୂତୀ ଘରେ ସୋର ନି କରନ୍। ଗୁଟେ କାମ କର, ଦୂତୀ ଘରକେ ଚିଠିଟେ ଦେଇଦଉ। ଚିଠିଟେ ଦେଇ ହଁ, ହଁ। ଧରେଇ ଦେମି, ମୁଇଁ ଧରା ନାଇଁ ପଡ଼ାବ। ଅଛେ, ଇ ବୁଢ଼ୀ ବୟସେ କାଁ ହେଲେ ଧରା ପଡ଼ମି କାଠାନେ? ଠିକ୍ କହୁଛ, ଏତ୍କି ଦିନ ପଲେଇ ଗଲା ନ ଦୁତିଆର ବସ୍, ଜିଇଁଲେ 2-3 ବରଷ ଜିମି ବୋଲଛନ୍। ଆର୍ କେନେ ଗୋ, ଇଥର ମରିଥିଲି ନ। ତୋର ସର୍ ସେ କୁନା ଫେର ପଇସା ପତର ପଠେଇ ଦେଲା ଗୋ, 3 ଲକ୍ଷ ଯେ ବଚିନି। ଯାହା ବି ହଉ, ହେଥିରୁ ମୁଟି ହେଇଗଲ। ହଏ ଗୋ। ଏ ଯେ ଧର। ଇଏ ମା, ଦେଖିଆ ରେ, ମଶାନ ମୁହାଁ ଦେଖିଆ। ଇ ଚିଠି ଦେଖ, ମେଲା କାଗଜ ଗୁଟେ କେ ଧରେଇ ଦେଇଛେ। ଦେଖ ଗୋ, ତୁମେ ମାନେ ଦେଖିଥ। କହେସ ନାଲେ ଦୁତି ଗୁପ୍ତି ଏନ୍ତା ବୋଲି। ଦେଖ, ଆଗ କାଇଛେ କାଣା ଲେଖିଛ ଇଟା? ଦେଖ, ଏକରେ ବୁଢ଼ା ବୁଢ଼ୀ ଲୋକ, ତମର ୟାଦଦାସ୍ତ ବି ଟିକେ ଗଲାନ। କେନେ ପକେଇ ପୁକା ଦେଲ ବୋଲେ ନିକା। ଏଥିରେ ସେ କୃଷ୍ଣ ତାର ମାଇ ଲାଗି କାଣା ଲେଖିଛେ ବୋଲବେ, ହେ ସେ ଭିତରିଆ କଥା ଛାଡ଼, ସେଟା ଅଲଗା କଥା। ଅଲଗା କଥା। ହେଲେ ହେତୁ ଲାଗି ବି ମାୟା ବିଦ୍ୟାରେ ଲେଖିଛେ। ଇଟା ପକେଇଦେଲେ ବି ମେଲା କାଗଜଟେ ବୋଲବେ, ଏଥିରେ ଭିତରେ ବହୁତଟେ ଅଛେ କଥା, ହେଲା। ଛୁଆ ଦିଶୁଛେ, ଖୁବ୍ ବୁଦ୍ଧି ଅଛେ ଗୋ। ହେ, କମ୍ପାସ କାଣା ହେ ବାହାରେ ତାର ଆଡ଼େ ସବୁ ଥୁଇ ଦେଇଥିସି କାଁ, ଭିତରେ ଥିସି। ଇ ପଟ, ଇଟା 50 ନମ୍ବର କାଣା ଲେଖଲା ଗୋ ଇଟା? ଇ ପଟ ଇଟା କାଣା ଲେଖଲ ଇଟା? ପିଲାର ମାତ୍ର 50 ମିନିଟ ନ ଜିଇଁବା ବୋଲବ। ଆଁ? ହେଟା ମିନିଟ ଲେଖିଛେ, ହେଁ? ଓହୋ। ଯେ ଇଟା ଇ ତଲଟା କାଣା ଲେଖିଛ ଇଟା? ଇ ତଲଟା ତ ସଜନୀ। ଆଁ? ଇଟା ଗୁଟେ ବହୁତ ଦୁଃଖର କଥା। କାଣା ଗୋ? ଖାଇକରି ଉଠଲେ ଭୋକ୍ ନି ଲାଗେ ଲେଖା ହେଇଛେ। ଆର୍ ଶୁଇକରି ଉଠଲେ ଯେ ବିଲକୁଲ ଝୁମରା ନି ଲାଗେ ଲେଖା ହେଇଛେ। ଏ, ଦେ ରସ ଢାଲି ଦେ। ମା ପରା କାନ୍ଦ୍ରୁର ଛୁଆ। କାଣା ନା ଝୁମରା ଲାଗେ ଇତାକେ ଗୋ? ଇ ତ ହାଇ ପଇସା, ହାଇ ପଇସା, ହାଇ ପଇସା ହେଇ ତାର ଜୀବନ କଟୁଛେ। ଏତେ ଏତେ ଧନ ସମ୍ପତ୍ତି, ଏତେ ଏତେ ଜମି ବାଡ଼ି ଘିନଲାନ, ଏତେ ବଲାଙ୍ଗୀରେ ପଠାନୁ ହେଲାନ, ନଅ ବଖରା ଘର ଭଡ଼ା ଲଗେଇଛେ। ତଥାପି ପଇସା ଲାଗି ମରି ଯାଉଛେ। ଏକ୍ଚୁଆଲି ରାତ ତତେ କେତେ ଟଙ୍କା ହେଲେ ଅଟବା, ସତ୍ କହ। କାହାକେ ନି ଦେଲେ ପଇସା ମାସ ଦୁ ପୁଣି ହେବା। ହଁ, ଠିକ୍ କହୁଛି। ଆମର ଆଡୁ 200-200 କମେଇ ଦେମୁ। 200-200 ନି, ପୁରା ଛାଡ଼ି ଦେବ, 3-3 ମାସ ବୋଇଲେ ଚଲବା। ଆର୍ ତତେ ଝୁମରା ଲାଗବା, ରାତି ସାରା ଡଣ ନାଚବା ଲାଗି ମରୁଛେ। ହାଁ? ଭୁଦ, ଅଶ୍ଵିନ ଆର୍ କାର୍ତ୍ତିକ, ଇ 3 ମାସ ଛାଡ଼ି ଦେବ ବୋଲେ ସଜନୀ, ହେତକେ ବାକି। ଆ ଦେ, ଗଲା ଥର ଛାଡ଼ି ଦେଇଥିନି, ଖା ବଇନି। ହଏ, ହଏ। ଯେ ଆଗେ ବାବୁ, ଓ ବାବୁ। ମୁଇଁ ଜାଣା ବେଲେ ତାଣା ଦେଇ ପାରବୁ? ସଜନୀ, ଆଁ? ଇ ଗୁଟେ କଥା ଯଦି କହିଥିତ, କେତେ ଦୂର ଯାଇ ସେ ତରେ ତମେ ଜାଣିଛ? ଫିର ଦିନ ବି ସେନୁ। ଚୁପଚାପ ମତେ ଇମୋସନାଲ କରି ଦଉଛ ତୁମେ। ଆ ଦେ, ହେନ୍ତା ହେଲା, ଆ ଦେଖ ତ। ତୋର ନମ୍ବର ଟିକେ ଦେ। ନାଇଁ, ମୋର୍ ନମ୍ବର ପହେଲା ଦେମି ଯେ ତମେ କାଣା କାଣା ଆନିଦେବ କହ। କାଣା କାଣା ତମରଟା ଆନିଦେମି ସେଟା କହ। ଲେଖିକିରି ଦେମି କି କହିଦେମି? ଗୁଟେ କାମ କର, ମୋର୍ ବି ସୋର୍ ନାଇଁ। ତମେ ମତେ ଲେଖିକିରି ଦିଅ, ମୁଇଁ ଇଆଡ଼େ ମଥୁରା ବଜାର ଯିମି ଆର୍ ତମେ ଇଆଡ଼େ ରାଧାପୁରକେ ଯିବ। ଠିକ୍ ଅଛେ। ହଁ। ଆଗୋ ବାଦଲର ବାପା, ଦିଅ ତ ମୋର୍ ଲେଖଲାଟା। ଆଗୋ ମତେ ହେତାସ, ବିହା ହେଲ ନ? ନାଇଁ, ନାଇଁ, ନାଇଁ। ନାଇଁ ହେଇକିରି ବାପା। କିଏ ହେଲେ ବିହା ହେଲା ନ ବଲବା? ହେଟା କେନେ କେନେ ଲେଖା ହେଇଛେ, ଟଣା ଟଣା ଆନିଦେବ। ଏଟା କି ଇଂଲିଶ? ଏଡ଼କି ରାଧା କେନ୍ତା କରି ନାଇଁ ବଇରୁ? ତୁଇ ଅଛୁ ଚୁଟିଆ ଏଡ଼କିଟେ। ଆନ ଦା କଣ୍ଟି ହେଇ ଦେଖମା। ଚୁଟିଆ ବସି। ତମେ କାହାକୁ ବାବୁ ବୋଲବୁ? ଡୁକଡୁକା ତେଲ ଦେଖବୁ, ନାଇଁ ଜାନବା। ସେ ମତେ ତ ଫୁଟକଲ ଛତି କହିଛୁ। ଆର୍ ମଇନା ନା କାଁଟାକେ କଣ୍ଟି ହେବୁ ସେ? ହଁ। ଆର୍ କାଁ ଯେ ଶୁନ ତ, ଛାଡ଼ ସେ କଥା। ତମେ ଯ କେନକେ ଆନିଦେବ? କେନେ ଘରେ ଥିବୁ, ଘରକେ ନେଇ ଦେମି। ଘରକେ? କେତେ ଟାଇମ ହେଲାନ ପିଲା? 5 ବାଜଲାନ। 4 ବାଜଛେ। ହଁ, ତମର ଇହେ ମୁଇଁ ତ ଗାଏ ଢିଲା ଟାଇମ। ଇଏ ମା, ତୁଇ ଗା ଚରାସୁ? ନାଇଁ ଗୋ, ଆମର କର୍ତ୍ତବ୍ୟ ସେଟା। ମା ପର ମୁରୁଖ ଗା ଚରଉଛେ। ହଁ, ମୁଇଁ ଯାଉଛେ, ମୁଇଁ ଗା ଢିଲି ଯିମି, ହେଲେ ମୁଇଁ କେନେ ଥିମି ଜାନଛ? କେନେ? ମୁଇଁ ମଥୁରା ବଜାରକେ ଜଣେକେ ପଠଉଛେ, ହଁ। ସିଆଡୁ ଘିନିକିରି ଆଇବ, ତମେ ଇଆଡୁ ମୋର ମାଇକେ ଧରିକିରି ଆଇବ। ହଉ, ଠିକ୍ ଅଛି। ଗୁଟେ ନେ ଭେଟ ପଡ଼ମା। ଠିକ୍ ଅଛି। କେନେ ଜାନଛ? କେନେ ବେ? ଏ ତୁମେ ନାଇଁ ଗଲା ନାଇଁ ଚଲେ। ଓଏ ଗୋ, ମୁଇଁ ତ ଯାଉଅଛେ କଲେ କଲେ ଟାଇମ। ଏଟା, ଏଟା, ଇଆଡ଼େ ଆସ। ଓ ବାଟିଆ ବି ପଲଉଛ ଯେ। ଏ ତୁମେ ନାଇଁ ଗଲା ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନା କୂଲେ। କେନ୍ କୂଲକେ ଢୁଣେଇ ହେଇଯିମି? ବାଚା, ଯଦି ମତେ ଯମୁନା କୂଲେ ନି ପାଇବ ଭେଟ, ହଁ। ମୁଇଁ ତ ବସିଥିମି କଦମ ତଲେ। ଏ ମା, କଦମ ତଲେ କାଁ କରସି? ଆରେ ଯଦି ବି କଦମ ତଲେ ନି ଭେଟବ, ହଁ। କଦମ ଗଛ ଟିପିକେ ନି ହାକବ, ଚଢ଼ି ଯାଇଥିସି ଆର୍ ତୁମ ପରି ବସିଥିସି। କାଇକେ ଟିପିରେ ଅଛୁ? ହେ, ଟିପିକେ ଦେଖ, ଟିପିକେ। ଏହେ ଦେ ନାଇଁ, ଆଲା ବେଲକେ ନି ହାକବ। ଏ ତୁମେ ନାଇଁ ଗଲା ନାଇଁ ଚଲେ, ତୁମେ ନାଇଁ ଗଲା ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନା କୂଲେ, ମୋର୍ ଦୁତି ଗୋ ମୋର୍ ମାଇକେ ଆନବାର୍ ଲାଗି ଗଲେ, ମୋର୍ ସୁନା ରେ, ମୋର୍ ଧନ ଗୋ, ମୋର୍ ରାନୀ ରେ, ମୁଇଁ ତ ବସିଥିମି ଯମୁନା କୂଲେ। ଯେନ୍ତା ବି ମୁଇଁ କହେମି ତ ଆସ ଗୁଟେ କଥାଟେ। କାଁ ବୋଲଛ? ହଁ, ହଁ। କାଁ ବୋଲଛ କହ। ସବୁ ତ ହେଲା, ହେଲା ଭଲ୍। ହଁ। ଆନିଦେବ ବି? ଆନିଦେମି ଗୋ। ସତେ ତ ଆନିଦେବ? ଦେଖ ତ। ବାକି ଠକାବ ନାନି ଗୋ। ନାଇଁ ଠକା ଗୋ। ଦେଖି ଆରେ ଗୋଡୁ କେତେ। ମା ଗୋ, ହେନ୍ତା ଆସନ୍। ତୋର ମା ଉଇଲୁଲା ଖାଇଥିଲା କାଁ ବୋ? ନାଇଁ, ନାଇଁ, ଲେସୁନ ଖାଇଥିଲା ଗୋ। ଗନ୍ଧୁଛେ। ହେ ଭଗବାନ। ତୋର ଲାଗି ନା ମୁଇଁ ଜନମ ହେଇଛେ ହେଲା। ମୋର ଘରଟାକେ ମୁଇଁ ହେତ୍କି କରୁଥିଲି କିଛି। କାଁ ବୋଲଛୁ? ଇଥର ପିଲାକେ 17ଟା ସିଲାଇନ୍ ଲାଗିଥିଲା ବୋଲୁ। 27ଟା ସିଲାଇନ୍ ଲାଗିଥିଲା, ତୋର ସର ମଜଲାର ପଇସା ଲୁଗା ଅଦରା ଚୁରା ଡଣ୍ଡା ଚିଠେ ପିଟଲା ଗଡ଼େଇ ଲାଗୁନି ହେଲା। ମା ଗୋ, ଭୁକା ପିଲା ନି ତା। କାଁ ବୋଲୁଛୁ? ମା ଗୋ, ତୁଇ ଭୁକିଆ ଥିବ କାଁ? ମୋର ଦୁଃଖର କଥା ଟିକେ କହବ ଗୋ। ଫେର୍ କାଣା ଦୁଃଖ ହେଲା ଗୋ? ଏ ମା ଗୋ, ମାରିଦେଲା ଗୋ ମତେ। କରୁଛେ। ଚାନ୍ ମାର ଭେଟ ରେ, ମୋର୍ ଚୁଡ଼ି ତିନ୍ ପର୍ ଭାଙ୍ଗନି ନ କାଲ୍ ମୁହାଁ। ମତେ ନାଇଁ ପିଟବୁ ବସିକି ନାଇଁ, ମୋରଟା ଲୁହାରେ ହେଇଛେ। ଆ ଦେଖ ତ ଗୋ, ମୁଇଁ ଏତେ ଏତେ ବରଷ ଖଟନି ନ, ମୋର୍ ଘଇତାକେ ମୁଇଁ କେବେ ତେଲ୍ ହାତେ ଦେବାର୍ ନାଇଁ। ହଁ। ଆର୍ ହେ ବୋଲଛେ କି ମୋର୍ ଗୁଡ଼ ହାତ ଘା ରଗଡ଼ି ଦେବୁ ଆ ବୋଲୁଛେ। ଗୁଡ଼ ହାତ ରଗଡ଼େ କଲା ଗୋ ତତେ? ମତେ କାଁ ବଏଲା ଗୋ? ତତେ ମୋର୍ ଦୁଃଖର କଥା କହେବୁ ବଏଲା। ଓ, ଦୁଃଖର ବିଷୟ? ହଁ, ହଁ। ହେନ୍ତା ଆ, ଆ, ଆ। କାଲ୍ ମୁହାଁ ମୋର୍ ସାଙ୍ଗେ ଘା ମୋର୍ ମକର ଘରକେ ଯିମା ତିଆନ୍, ତତେ କକର ଗୁଡ଼ା ଦୁ ମଗେଇ ଦେମି। କକର? ହଏ। କକର ଆରେ ବେ ନି ଖାଇବାର ନ। କାଁ କାଜେ କହୁଛି ଜାଣିଛୁ? ହଁ। ଇଏ ରେ ଆପରେ ଆପରେ ଭାଲୁ ହେଇଛନ୍।